ନମସ୍କାର, ମୁଇଁ ହଉଛେ ଆପଣଙ୍କର ସାନ ଭାଇ ଆର୍ଟିଷ୍ଟ କୁନା, ନୂଆପଡ଼ା ଡିଷ୍ଟ୍ରିକ୍ଟ କୁନା ବ୍ଲକ ଅନ୍ତର୍ଗତ ସୁନାବେଡ଼ା ଅଭୟାରଣ୍ୟର ସୋସିଂ ଗ୍ରାମ ପଞ୍ଚାୟତର। ମୁଇଁ ଛୋଟିଆ ଭିଡିଓଟେ ନେଇକରି ଆସିଛେ ଆମର ଗାଁର, ଯେନ୍ତା କି ଛୋଟିଆ ପରିବାର ସାଙ୍ଗେ ତାଙ୍କର ଯେନ୍ତା କି କେତେ ଗୁଲଗୁଲାରେ ତାଙ୍କର ପରିବାର ଚଲୁଛନ୍, ସେଟା ଆପଣମାନେ ବିଚାର କରବେ କି ମାନେ ଯୋଗ୍ୟ ଏ କି ଅଯୋଗ୍ୟ ଏ ସରକାରଙ୍କର। ହଁ ଆଜ୍ଞା ମାନେ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ବୁଝି ପାରବେ କି ତାଙ୍କର ସମସ୍ୟା କାଣା ଏ। ମୁଇଁ ସମସ୍ୟାର ବିଚାରକେ ନେଇକରି ମୁଇଁ ଆପଣମାନଙ୍କର ପାଖରେ କିଛି ଦୃଶ୍ୟ ଦେଖଉଛେଁ। ଚାଲ, ତାଙ୍କର ଘରର ମୁଖ୍ୟକେ ଟିକେ ପଚରାମା। ସେ ସରପଞ୍ଚ ମାନେ ନି ଆସବାର୍? ନି ଆବାର୍। ଆରୁ ଯେନ୍ ଘରେ ଥିବା ଭାଙ୍ଗି ଗଲା କି କେନ୍ତା ଏଟା? ଏଟା ଆମେ ଇତି ଶୋଇଲୁ ଆରୁ। ଓହୋ। ଇତି ଲୋକ୍ ନି ଶୋଇଥିନ୍? ନି ଶୋଇ ନି ହେଲେ ପେଟରେ ତା। ଏଟା ସେ ଆଜି କାଲି ଗୁଟେ ଭାଙ୍ଗିଥିବା ଲାଗୁଛେ, ସେମିତି ଭାଙ୍ଗଲା ଦେଖୁଛେ। ଏ କାଲି ଗୁମ୍ ନି ପଡ଼ଲା। ଓହୋ। କେତେ ବଡ଼ ପିଲା ଆଛ ତୁମେ? ପାଞ୍ଚ ମାସ ପିଲା। ଏତେ କାମ କରବାର ଲୋକ୍ କେନ୍ କେନ୍ ଅଛନ୍ କି ନି ନା? ବାବୁ ଲୋକ୍ ବଡ଼ ଲୋକ୍ ନି ଆସଲେ। ଓହୋ। କାମ କରବାର ଲୋକ୍ କେନ୍ ଏଠି ଜରିପାଲ ଗୋଟେ ବି ନେବା, ପଞ୍ଚାୟତର ଲୋକ୍ ମାନେ କି କିଛି ନି, କେହି ଗୋଟେ ବି ଦେଖି ନି ଆସବାର ତାନ୍? ନି ଦେଖି ଆବା। ଆରେ କେନ୍ କେନ୍ କହଲଣି? ଆରେ ଆବା ବେଲା କର ତ କଠଲେ ଦିସୁ। ଆରେ ବି ନି ଆସବାର ତାନ୍? ଏଇ ଆବା ନାନୀ, ଆବା ନାନୀ ବଲୁ ରେ ଗୁଲଠୁ, ଗୁଲଠୁ। ଏତକ୍ ବି କେହି ଦେଖି ନି ଆସବାର ତାନ୍? କେନି ଗୋଟେ ଦେଖି ନି ଆବା। ତମେ ଦେଖ, ଦେଖ। କିଏ ୟୋ ଗୋଟେ ବି ଦେଖି ଆସଲାନି କି ନି ଆସବାର? ନି ଆବା। ସେ ଦିନେ ବି ମିଟିଂ କଲା କହିଲି। ଓହୋ, ମିଟିଂ ନେ କହିଛନେ? ଘର ଦୁଆର ଉଧରି ଦିସେ ଯେ ଆମକେ ଘର ଗୋଟେ ହେଲେ ଦେତ କି ପାଲ ଗୋଟେ ହେଲେ ଦେତ ବୋଇଲି, ଆର୍ ମୁଇଁ କହିଲି ଭାଗି ଆଇଲି। ଓହୋ। ଏଛନ୍ ଅଛନ୍, ଛଅ ଛଅ ପିଲା ଅଛନ୍, ଇହାଦେ କାମ କରବା ଲୋକ୍ ନି ନା, କେନ ବସୁଛ, କେନ ଉଠୁଛ, ଛୋଟ ଛୋଟ ଅଛନ୍ ବୋଲୁଛ। ସରକାରକେ କେଁ ବୋଲିକରି କହେବ? ଏଛନ୍ ସାନେ ସାନେ ଅଛତ୍, ଏଇନା ଉଲ୍ଟି ଗଲା ଘର ଦୁଆର। ଓହୋ। କେନ୍ତା କରମୁ ଆମେ? ବୋଲେ ଏଥି ଯଦି ଥିତ କି ନି, ଚେକେଇ ଥିତ ରେତି। ଆର୍ କେଁ ଚେକେଇ ରେତା। ଠିକ୍ ହେ, ଫିର୍ ବି ଆମେ ଦେଖମୁ, ଚାଲ ଘର କେନ୍ତା ଭାଙ୍ଗିଛେ ଯେ ଇଆଡ଼କେ। ଭିଡିଓ ମାର। 15 ଦିନ ଆଗରୁ ଗୋଟେ ଭାଙ୍ଗିଥିଲା, ଫିର୍ ବି ଆର୍ ଭାଙ୍ଗବା କା ଯାଉଛେ ନା, ଆକ୍ଚୁଆଲି ଆଜି ତକ୍ ମାନେ ପାଲଟି କି କେନ କିଛି ଜିନିଷ କି ସରକାର ସହାୟତା ଗୋଟେ ବି ନି ପାଇବାର୍ ତାଲ୍। ଦେଖୁଛେଁ ଚାଲ। ଏମନେ ଏନ ରହବେ କି କେନ କରବେ? ଅବସ୍ଥା ଦେଖୁନ୍ ଖାଲି। କ୍ୟାମେରା ଭିତରକେ ଆର୍ ନି ସମ୍ଭବ ନା, ଫେର୍ କେନ ଚେକି ଫେଲ୍ ଦେବା ବୋଲୁଛନ୍। ବହୁତ ଡେଞ୍ଜର ଜାଗା ଏ। ଦେଖୁନ୍ ଆଜ୍ଞା ମାନେ, ତାକର୍ ଲାଗି କିଛି ସହଯୋଗ କରୁନ୍। ଆଉ ଏନ୍ତା ଅବସ୍ଥା ଥି ରହଲେ ତାକର୍ ଜୀବନ ଜୀବିକା ବହୁତ ହଇରାଣ ହେଇଯିବେ। ଦାଦନ ଖଟି ଯିଥିଲାରୁ ହେ ଦାଦା ଖରାପ ହେଇଗଲା ବୋଲୁଛନ୍। ଯଦି ଆମର ପଞ୍ଚାୟତ ତରଫରୁ କି ଏନ୍ତି କେନ୍ କେନ୍ ବାଟୁ ପଇସା ପଇସି ମିଲଲା କି ନି ମିଲି ନା? ନି ମିଲବାର୍ ନାଇଁ? ନି ମିଲବାର୍ ନାଇଁ। ଆରୁ ସେ ଦିଦି ଯେନ୍ ଅଛନ୍, ଇହାଦେ ଭତ୍ତା ପାଉଛନ୍ କି ନି ପାଉଛନ୍, ବିଧବା ଭତ୍ତା? ଏଟା ଲଡ଼ଲୁ ବି ପାଉଛି ଯେ ଭତ୍ତା। ଭତ୍ତା ମିଲୁଛେ? ହଏ। ଆଉ ତମକେ ବି ମିଲୁଛେ? ହଏ। ବାକି ଛୋଟ ଛୋଟ ଛୁଆ ମାନେ ଇହାଦେ ଅଛନ୍, କାମ କରବା ଲୋକ୍ ନି ନିକେ। ଘରକେ କେନ୍ତା କରି ବନାବେ ଆର୍ କେନ୍ତା କରବେ ସେଟା ଆପଣ ମାନେ ବିଚାର କରୁନ୍, କେନ୍ତା ଅବସ୍ଥା ଥି ଅଛନ୍ ଯେ। ନି ମିଲବାର୍ ମା, ପାଲ ପୁଲି ବି, କରୁ ବି ଦେଖିଲି। ନା ବୁଆର ନା ଗାଁ ନାଲା କରି, ଇଟା ଅନକେ ଜଙ୍ଗା ବେଲା ତ ନେଇ ବେଲେ। ସେଠାନେ ରାନ୍ଧି ରାନ୍ଧି ଖୋଲୁ, କେନ୍ ଆଲା କର, ଠାନେ ଉପଲା ବନେଇଛେ, ସେ ଅବସ୍ଥା ଏଇଟା। କେନ ରାନ୍ଧି ଖେସ, ରାନ୍ଧି ଖାଉଥିଲ ହେଲେ କି? ଦୁଆରେ ରାନ୍ଧି ଖାଉଲୁ। ଦୁଆରେ ନାଇଁ, ଏଇଟା ଦେଖ। ଭିଡିଓ ଟିକେ ସେୟାର କରୁନ୍, ଯେନ୍ତା କି ପ୍ରଶାସନ ପାଖେ ପହଞ୍ଚି ପାରୁ।